ଦର୍ଶକ ବନ୍ଧୁ, ନମସ୍କାର। ଆଉ ଗୁଟେ ନୂଆ ଭିଡିଓରେ ଆପଣମାନଙ୍କୁ ସମସ୍ତଙ୍କୁ ଜେବିକେ ସମ୍ବଲପୁରୀ ବ୍ଲଗ ୟୁଟ୍ୟୁବ୍ ଚ୍ୟାନେଲକୁ ସ୍ୱାଗତ। ଦର୍ଶକ ବନ୍ଧୁ, ଆଜି ଆମେ ଉଦ୍ଧବ ଭାଇଙ୍କର ମୁଖରୁ ଚନ୍ଦ୍ରସେନା ଏବଂ ରାଧା ଅଭିନୟରେ ଯେତେବେଲେ ଷ୍ଟେଜ୍‌କେ ଆଏସନ୍ ଆର୍ ଭେଟ୍ ଯେତେବେଲେ ପଡ଼ସନ୍, ସେତେବେଲେ କେନ୍ ଗୀତ ଗାଏସନ୍, କେନ୍ତା କରି ଗାଏସନ୍, କେନ୍ତା କରି ଖାଇବାର୍ ଲାଗି ଦେସନ୍, ସେଇ ବିଷୟରେ ଆଜି ଗୀତ ପଦେ ଶୁନାବେ ଆମର୍ ଉଦ୍ଧବ କୁମାର ଭାଇ। ତେବେ ଆସୁନ୍, ତାକର୍ ମୁଖରୁ ଇ ସମ୍ବଲପୁରୀ ଗୀତ୍‌କେ ଆମେ ଶୁନମା ଆରୁ ଉପଭୋଗ କର୍ମା। ଆଜ୍ଞା, ନମସ୍କାର। ଯେତେବେଲେ ଚନ୍ଦ୍ରସେନା ଆଏସନ୍, ସେଇ ସମୟ ମୁଇଁ ଗାଏସିଁ ଗୀତ୍‌କେ ପହଲା ହେଇକରି ଯେ ମତେ ତ ତୁମେ ବିହା ହେଲ, ବିହା ହେଇକିରି ଆନଲ, ସତ୍ କଥା। ହେଲେ ବିହା ହେଲ ଯେ ଏକ୍ ଦିନ୍ ବି ଘରେ ନାଇଁ ରହ, ଖାଲି ସବୁବେଲେ ଗସ୍ଟେ ରହୁଛ ବୋଲିକିରି ଇ ଗୀତ୍‌କେ ମୁଇଁ ତାକର୍ ସାଙ୍ଗେ ଗାଏସିଁ। ହେ ମୁଇଁ ମାଖିଛେଁ ଅତର, ଖୁଚିଛେଁ ମଲି, ଏ ମୁଇଁ ମାଖିଛେଁ ଅତର, ଖୁଚିଛେଁ ମଲି, ଖୁଚିଛେଁ ମଲି। ହେ ନିନି ଦାଦା ଏବେ ବଲି ଗୋ, ନିନି ଦାଦା ଏବେ ବଲି। ହେ ନିନି ଦାଦା ଏବେ ବଲି ମା, ନିନି ଦାଦା ଏବେ ବଲି। ହେ ମୁଇଁ ମାଖିଛେଁ ଅତର, ଖୁଚିଛେଁ ମଲି, ଖୁଚିଛେଁ ମଲି। ହେ ନିନି ଦାଦା ଏବେ ବଲି ଗୋ, ନିନି ଦାଦା ଏବେ ବଲି। ହେ ନିନି ଦାଦା ଏବେ ବଲି ମା, ନିନି ଦାଦା ଏବେ ବଲି। ହେ ଗାଏ ଗୁଠେ ଡେରା କରିଛ ଗୋ, ଭଲ ମନ୍ଦ ନାଇଁ ଜାନୁଛ। ହେ ଗାଏ ଗୁଠେ ଡେରା କରିଛ ମା, ଭଲ ମନ୍ଦ ନାଇଁ ଜାନୁଛ। ହେ ମୋର୍ ଗୁଟା ପଲଙ୍କଟା ପଡ଼ିଛେ ଖାଲି, ହେ ମୋର୍ ଗୁଟା ପଲଙ୍କଟା ପଡ଼ିଛେ ଖାଲି, ପଡ଼ିଛେ ଖାଲି। ହେ ନିନି ଦାଦା ଏବେ ବଲି ମା, ନିନି ଦାଦା ଏବେ ବଲି। ହେ ନିନି ଦାଦା ଏବେ ବଲି ଗୋ, ନିନି ଦା। ଆଜ୍ଞା ମାନେ, ନମସ୍କାର। ଏତେ ଗାଇବିନ। ଯଦି ଇ ଗୀତ୍ ଭଲ୍ ଲାଗ୍ବା ବୋଇଲେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆର୍ କମେଣ୍ଟ କରୁନ୍। ନମସ୍କାର ଆଜ୍ଞା।